ସମକୁ ନୂଆଖାଇର ଜୁହାର। ମୋର୍ ନାଁ ହଉଛେ କିଶୋର ଚନ୍ଦ୍ର ନାୟକ। ଆପଣମାନଙ୍କୁ ସ୍ୱାଗତ ଜଣାଉଛେ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ କିଶୋର K9 ପ୍ରଡକ୍ସନ୍‌କେ ଆଜ୍ଞା। ନୂଆଖାଇ ତିହାରଟା ହଉଛେ ଭାବର୍ ତିହାର ଏ, ଯେନ୍ଟା କି ଲୁକ୍ ଦେଶ ବିଦେଶ ଯେନୁ ବି ଥିଲେ ବି ଗଣେଶ ପୂଜା ଦିନୁ ଫିରି ଆଏସନ୍, ନୂଆଖାଇ ତିହାରଟା ଘରେ କୁଟୁମେ ମିଲନ୍ ମିଶନ୍ ହେଇକରି ଥାନ୍କେ ଖାଏମୁ ବୋଲିକରି। ଇ ନୂଆଖାଇ ତିହାରଟା ଆମର୍ ପଶ୍ଚିମ ଓଡ଼ିଶା ସାରା ମାନସୁଁ। ଇନ୍ତା ତିହାର ଆଜ୍ଞା ସାରା ଜଗତେ କାହିଁ ନାଇଁ ମିଲେ। ହେଥିର୍ଲାଗି ମିଲନ୍ ମିଶନ୍‌କେ ନେଇକରି ମୋର୍ କବିତାଟା ନୂଆଖାଇ। ମୋର୍ କବିତାର ଶୀର୍ଷକ ହେଲା ନୂଆଖାଇ। ଯେ ତରତରେଇ କରି ଭୁଦୋ ମାସ୍ ଯେ ଘାଏକେ ଆଏଲା ମାଡ଼ି, ଭାବ୍ ବିର୍ତ୍ତି ମିଲନ୍ ମିଶନ୍ ସମକୁ ଲମାଲା ଧାଡ଼ି, ହିଂସା ଅହଙ୍କାରକେ ଯେ ବୁଡ଼େଇ ମାଏଲା, ଦୁଃଖକେ କଲା ଯେ ପାର୍, ଭାବର୍ ଜୁଏ ଥି ଜଲି କରି ଯେ କୋର୍ କପଟ ହେଲେ ଖାର୍। ଗଛ୍ ପତର୍ ଯେ ମାଏଲା ଧୁକା, ନୂଆଖାଇ ଆଏଲା ବଲି, ନୂଆ ନୂଆ ଫୁଲ୍ ଫୁଟି ମହକେ, ଭମର୍ ଯାଉଥାଏ ଢଲି, ବାପ୍ ପୁଅ ଯେ କକା ପୁତୁରା ବଲି ଜୁହାର୍ ମୁଡ଼ିଆ କେତେ, ଆଏର୍ସା ଫୁଲକି ସାଙ୍ଗେ ସୁଆଁଲି ପିଠା ଖାଏବେ ଯାହାକେ ଯେତେ। ବାକି ତିହାରଟା ଯେ ମାନଲେ ମାନସୁଁ, ବାକି ତିହାରଟା ଯେ ମାନଲେ ମାନସୁଁ, ହେଇକରି ଏକ୍ଲା ଜନେ। ନୂଆଖାଇ ତିହାରେ ଯେ ମିଲନ୍ ମିଶନ୍, ଲାଗ୍ସି ସବୁ ତିହାରନୁ ବନେ, ଲାଗ୍ସି ସବୁ ତିହାରନୁ ବନେ, ଲାଗ୍ସି ସବୁ ତିହାରନୁ ବନେ।